ମୋଟା ମାରି। ହଁ, ଏଡ୍ସରେ ପୀଡ଼ିତ ଥିଲା ଲୋକମାନେ ଏଇଛନ୍। ଆମେ ଏଇଟା ଡକ୍ଟର ଦେଖି ପାରୁଥିବ। ତ କେନ୍ତା ତମକେ ଏଡ୍ସ ହେଲା, ଟିକେ ବତା ହୋ। ହଁ, ହେଲା ଦା, କାଣା କହିପାରମା ହେଲେ। ଏଡ୍ସ ହେଇଛେ। ହେଇଛେ, ଲୁକୁଛେ। ମତେ ନି ହେବାର, ମତେ କି। କହ ଜସ୍ତି। ଜର ଛଡ଼ା କିଛି ନି ହେବାର ତାଲି ଆଦି। ଜର ଛଡ଼ା। Oh my God! Wow! ତ hey guys, welcome back to my new vlog. ତ କେନ୍ତା ଅଛ? I Hope ସୋ ଭଲ୍ ଥିବ। ତ ମୁଇଁ ବି ମସ୍ତ ଅଛେଁ। ତ ଆଜିକା ହଉଛେ ଆମର୍ କଲେଜ ଥି ପ୍ରୋଗ୍ରାମ। ତ ଯାଉଛୁଁ, କ୍ୟା ପ୍ରୋଗ୍ରାମ ଯେ ନି ଜାନେ, ଭ୍ଲଗ ଥି କଣ୍ଟିନ୍ୟୁ ଲାଗି ରହ, ଜାନି ପାରବ। ତ ଆମର୍ ସୁଦୀପ ପାର୍ଟନର ଆସଲେ ନା। ଆର୍ ଇଟା ଦେଖ, ଏନ୍ତା କଲେଜ ଯିବ ଆମର୍ ଭାଇ, ଏମିତି କଲେଜ ଯିବ। ତ ଆମର୍ ଯେନ୍ ରଞ୍ଜନ ଆର୍ ବିକାଶ ଅଛନ୍, ଆସି ସାରଲେ, ତାକୁ ସେ ବେଲେ ସେମାନଙ୍କର ସନେ ଯିମା। ତ ଚାଲ ଯିମା। ତ ଗାଇସ୍, ଇଟା ଗୁଟେ କାଣା ଦେଇଛନ୍ ଯେ ତ ମୁଇଁ ନି ଜାନେ। ତ ଇମନକେ ନି ଦେର୍ ଯେ ମୁହଁକେ ଆମିଲ ଆମିଲ କରିଛନ୍। ଆମେ ନି ନେଇ, ଆମେ ଏନ୍ତିରା ପିନ୍ଧୁନି, ଇଟା ଚୋର ମାନେ ପିନ୍ଧସନ୍ ଏନ୍ତିରା। चले, एक काम कर, 200 रुपया दे और 50 रुपया काट ओवर एक्टिंग के वजह। ଛପରି ମାନେ ପିନ୍ଧସନ୍ ଏନ୍ତାଟା। ତମେ ନି ଆନି? ଛପରି ମାନେ। ଇଟା କାହାରଟା ସେ? ଇଟା। ତମେ ମାନେ ନି ଆନି କେ? ଏଇଟା ମୁଇଁ ପିନ୍ଧିଦେଇଛେ, ଦାଦା, ଏଇଟା ମୁଇଁ ପିନ୍ଧିଦେଇଛେ, ଧର ରେ, ଧର, ଦେ, ଦେ, ଦେ। ସବ୍ ଇଟା ଆସୁଛୁଁ, ଆଜକା ପ୍ରୋଗ୍ରାମ ଅଛେ, ପାର୍ଟନର ବେଲ୍ଟ ଟିକେ ଟାଇଟ୍ କରୁଛ। ଦୋସ୍ତ, କେନ୍ତା ଲାଗୁଛେ ତମକେ? ଭଲ ଲାଗୁଛେ, ମୁଇଁ ଟିକେ ଲଗା, ସେ ନି ଲଗେଇ ଜାନବାର ପାର୍ଟନର କେନ୍ତା କରି। ଲଗା, ଲଗା, ଟିକେ ଲଗା। ଆର୍ କେନ୍ତା ଦିଶୁଛେ ଟିକେ କମେଣ୍ଟ କର ଗାଇସ୍। ଆର୍ ଆଜିକା ହଉଛେ ପ୍ରୋଗ୍ରାମ, ରେଲି ହେବା, ରେଲି। ତ କେନ୍ତା କେନ୍ତା ହଉଛେ ଦେଖ ଯା। ଇ ରେଡି ହେଲେ ତାକେ ବି ଦେଖାମି ଟିକେ। ଲଗଉଛେ ଆମେ ଟୁପି ଟୁପାର ଟିକେ ଅଟକିଥା ଭାଇ। ସୁଦୀପ ପାର୍ଟନର କାଁ ହେଲା, ଆମେ ବାଟେ କାଣା ହେଲା କେନ୍ ଟିକେ ପଚରା ତ ଭାଇ। କେନ୍ତା କେନ୍ତା ହେଲା କେନ୍ ବାଟେ ଘାଟେ? ମୁହଁକେ ଆମିଲ ଆମିଲ କରିଦିଛ ଯେ। ଜନା ବାଡ଼ିକେ ଭେଟଲ। ଇଟାକେ ନି ଦେବାର ଯେ ରେଡ କ୍ରସ ରେ ଆମିଲ ଆମିଲ କରିଛେ, ମୁହଁକେ ଟିକେ ଇଟା ନି ଦେବାର ଯେ। आमिल आमिल क्यों करता है रे, ତୁଇ ବଲଛି। ଧରା ହୋମଟା ପିନ୍ଧି ଦେ। ତ ଆଜିକା ଇଟା ଆମର୍ ଏଡ୍ସ ରୋଗରେ ପୀଡ଼ିତ ହେଇଛନ୍ ଆମର୍ ଦୋସ୍ତ। ପଚରା ରେ। କାଁ କରି ଆଜ ତମେ କହ ତ? ସୂତା ମାରି। ହଁ, ଏଡ୍ସ ରୋଗରେ ପୀଡ଼ିତ ଥିଲା ଲୋକମାନେ ଏଇଛନ୍। ଆମେ ଏଇଟା ଡକ୍ଟର ଦେଖି ପାରୁଥିବ। ତ କେନ୍ତା ତମକେ ଏଡ୍ସ ହେଲା ଟିକେ ବତା ହୋ। ହଁ, ହେଲା ଦା, କାଣା କହିପାରମା ହେଲେ। ଦେଶୀ ବିଦେଶୀ ପିଇ ଦେଲେ ଏନ୍ତା ଏକା ହେସି, ଲେକିନ୍ ଇଟା ଦେଶୀ ବିଦେଶୀ ଲାଗି ନି ଥି। ଇଟା ଗୁଟେ ବସ୍ ଥି ଆସି ବେଣିଆକେ ଏଡ୍ସ ହେଇଛେ। ହେଇଛେ, ଲୁକୁଛେ। ମତେ ନି ହେବାର, ମତେ କି। କହ ଜସ୍ତି। ଜର ଛଡ଼ା କିଛି ନି ହେବାର ତାଲି ଆଦି। ଜର ଛଡ଼ା। Oh my God! Wow! ଆମର୍ କଲେଜ ଥି 20 ଲାଖର ଇଟା ଗେଟ୍ ଲାଗଲା, ଦେଖି ପାରୁଥିବ। ପାଣ୍ଡିଆନ ବବା ଇଟା ଲଗାଲେ ଗେଟ୍, ଦେଖି ପାରୁଥିବ ଗେଟ୍ କେନ୍ତା ଅଛେ ଯେ। 20 ଲାଖର ଗେଟ୍ ହେ, ଆରୁ ଏଣ୍ଟ୍ରି ଗେଟ୍ ଇଟା ଇନ ଅଛେ। ଦେଖି ପାରୁଥିବ ଇଟା ଏଣ୍ଟ୍ରି ଗେଟ୍। ତ ପାଣ୍ଡିଆନ ବବାକେ ବହୁତ ବହୁତ ଧନ୍ୟବାଦ, 20 ଲାଖର ଗେଟ୍ ବନାଲେ। वाह मोदी जी, वाह, वाह, वाह। ଏଡ୍ସ ରୋଗକୁ ଦୂରେଇ ଦେବା। ଚାଲ, ହେଡ଼ ଚାଲ, ନି ହସ୍। HIV ପରୀକ୍ଷା, HIV ପରୀକ୍ଷା, ଜୀବନ ରକ୍ଷା। ଏ, ଷ୍ଟପ୍ HIV, stop AIDS ଭାଇ। ଏଡ୍ସ ରୋଗକୁ ଦୂରେଇ ଦେବା। ଏଡ୍ସ ରୋଗକେ ଦୂରେଇ ଦେବା। ତ ଗାଇସ୍, ଇହାଦେ ପୁରୀ ତରକାରୀ ହେବା ହଲ୍ ନ ଯେ ଆମେ ଯାଉଛୁଁ। ହେଟା, ହେଟା, ହେଟା ହାତ ଖାଇବାର ଲାଗି ସେଟା। ସେଟା ନଲକୁଆଁ ପାଖେ ହାତ ଧୁଆ ଗଲା ନା। ଇହାଦେ ଆମେ ଯିମୁ ଆର୍ ବସି ଦେମୁ ଆର୍ ଧୁମ୍ ଖାଏମୁ ଗାଇସ୍। କେନେ? ଏଟା ମୁହଁକେ ଆମିଲ ଆମିଲ କରି ଦେଇଥିଲେ ନା, ନି ଦିଆ ମର୍ ଲାଗି। ଦେମୁ ବୋଲଛନ୍ ଇହାଦେ। ଦେମୁ ବୋଇଲା କରି କେତେ ସୁନ୍ଦର କରିଛେ ଦେଖନୁ। ସୁନ୍ଦର। ଆମର ବାବୁ ବିକାଶ ବାବୁ ବି ଆମିଲ କରିଥିଲେ, ନି ଯା ବୋଲୁଥିଲା। ଆମିଲ, ଆମିଲ। ବୋଇଲା ପୁରୀ ତରକାରୀ ବୋଇଲା। ଇହାଦେ ଖାଏମି ଆରୁ ପୁରା ଧୁମ୍। ଏଇଟା ଛାନି ଏଇଟା ଛାନି ଯାଇଥିଲେ। ତରକାରୀ ଧୁମ୍। ଦେବେ। ଚାଲ ଯୋଉ ଦେଖମୁ ଭିତରେ। ଇଟା ହାତ୍ ଧୁଇ ଦେଲେ ନା ଇନ, ଦେଖୁଛ କି ନି? ଇଟା ରାହୁଲ ଟୁଏଲ କେ ବି ଡାକା ହେଇଛେ, ଆମର ମୁକେଶ ଅମ୍ବାନୀର ତାର ପିଲାର ବିହାତି। ସବ୍ ଆସିଛନ୍ ନା ଏଟା ସିଲେ ବି। ଇଟା ଦେଖୁଛ କି ନି? କାକା ଇଟା ଅମ୍ବାନୀ। ଗାଇସ୍, ଇନ ଆମର ପ୍ରୋଗ୍ରାମ ହେବା। ତ ଦେଖି ପାରୁଥିବ ଏଇଟା। କ୍ୟା ପ୍ରୋଗ୍ରାମ ଯେ ଲେକିନ୍ ନି ଜାନବାର୍, ଲେକିନ୍ ପ୍ରୋଗ୍ରାମ ହେବା। ବିକାଶ ବାବୁ ଏଟା। ନୂଆ ଓଡ଼ିଶା କାଣା ମାନେ ହେ କାହାର? ଏଟା କାହାର କାହାର ପଡୁଛେ, ମୁଇଁ ବି ଶୁନି ପାଇବା। ଓ ବିକାଶ। ତ ଗାଇସ୍, ଭୋକ୍ ଲାଗୁଥିଲା, ସବୁ ଖେଇଦେନୁ, ତମକେ ଦେଖେଇ ନି ପାରନୁ। ଏଟା ଟିକେ ଏନ୍ତା ଅଛେ, ଏଇଠି ମୋର୍ ଦୋସ୍ତ ଭୋକାଲିଟା ନି ସେ କିନି। ହେଥିଲାଗି ତାରଟା ଧୀରେ ଧୀରେ କହୁଛେ, ଆମେ ପୁରା ଖେଇଦେନୁ ପୁରା। ତ ଗାଇସ୍, ଆର୍ ଭିତରେ କମ୍ପିଟିସନ୍ ମାନେ ଚାଲୁଛେ। ମୁଇଁ ଭାବି ନି ପାରବାର୍ ଭିତରେ କି ଯିମି କି ନି ଯାଏ ବୋଲୁଛେ। ଆର୍ ସୀସା ଲବଣ ନି ଆନବା ଯେ ମୁଇଁ ଡ୍ରଇଂ ନି କାଟି, ନି ହେଲେ ଏନ୍ତା ପ୍ରକାର ଡ୍ରଇଂ କାଟସି ଯେ ମୋ ଡ୍ରଇଂ କେ ଦେଖିଲେ ଲୋକ୍ ମାନେ ପୁରା ଫିଦା ହେଇଯିବେ। झूठ बोल रहा है। ତ ଗାଇସ୍, ବର୍ଥଡେ ପାର୍ଟି ନି ଦେବାର୍ ଯେ ସବ୍ ମନ ଦୁଃଖ କରି କରି ପଲଉଛୁଁ। ତ ସେ ବର୍ଥଡେ ବୟ ଇଟା ଦେଖ, 10,000 ପାଣ୍ଡୁ ବବା ପକାଲେ, ଫିର୍ ବି ଦେଖ ନୁ। ଗୁଟେ ଠକିଦେଲେ ବର୍ଥଡେ ବୟ ଯେ। ମୁଇଁ ଦେଖ। ମୋର୍ ଆକାଉଣ୍ଟ ଲକ୍ ହେଇଯାଇଛେ ଯେ ନି ବାହାରି। झूठ पे झूठ। ସବକର୍ ମୁହଁ ଆମିଲ ଆମିଲ ହେଇଗଲା। ଏଇଟା, ଏଇଟା ନି କହନ, ଏଇଟା। ତାର ମୁହଁ ପୁରାପୁରି ସେଟା ଝୁଲି ଗଲା ବଲା। ତ ଗାଇସ୍, କେନ୍ତା ହଉଛେ ଦେଖ। କାଣା କାଣା ମୁହଁ ଯେ ବେଲେ ଖାଏମୁ, ନି ହେଲେ ଘର୍ ଯିମୁ। କେନ୍ ଗଲାନ? ମୋର୍ ସୁଦୀପ ପାଣ୍ଡାର ମୁହଁ ଦେଖୁଛ କି? ଖୁସ୍ ଖୁସିଟା ଏନ୍ତା ହେଇଯାଇଛେ ବୋ। ନି କି କରିବି ମୋର୍ ଦୋସ୍ତ କୁ।